ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ରଜନୀଗନ୍ଧା ଉପରେ କେତେଟା ଟିପ୍ସ ସେୟାର କରବାକେ ଯାଉଛେଁ। ରଜନୀଗନ୍ଧାଟା ଗୁଟେ ଖରାଦିନିଆ ଫୁଲ ଗଛ ହେଲେ ବି ପ୍ରାୟ ବର୍ଷା ଶେଷ ହେବାର୍ ତକ୍ ବି ଏଥିରେ ଫୁଲ ଆସୁଥିସି। ଆଉ ଇଟା ଦେଖବାକେ ଯେତେ ସୁନ୍ଦର ଲାଗ୍ସି, ଇତାର ବାସ୍ନା ବି ପୁରା ସେତ୍କି ବଢ଼ିଆ ଲାଗ୍ସି। ଆଉ ଗଛରୁ ଏନ୍ତା ଷ୍ଟିକ୍ ଲେଖେ ଗୁଟେ ବାହାରିକିରି ଏଥିରେ ଫୁଲ ଫୁଟ୍ସି। ତଳୁ ଫୁଲ ଶୁଖି ଶୁଖି ଯାଉଥିସି ଆଉ ଉପରର୍ ଫୁଲ ସବୁ ଫୁଟି ଫୁଟି ଆସୁଥିସି। ଇତାର ସବୁ ଫୁଲ ନାଇଁ ଶୁଖବାର୍ ତକ୍ ଏଥିରେ ଫୁଲ ଫୁଟୁଥିସି। ଯେତେବେଳେ ସବୁ କଢ଼ ସରି ଯାଏସି, ସେତେବେଳେ ହିଁ ଫୁଲ ଫୁଟବାରଟା ବନ୍ଦ କରିଦେସି। ଇତାର ବାସ୍ନା ଲାଗି ବୋଲି ଆମକୁ ସମସ୍ତଙ୍କୁ ଇ ପ୍ଲାଣ୍ଟଟା ନିଜର ଘରେ ଲଗାବାକେ ଭଲ୍ ଲାଗ୍ସି। ବାକି ବହୁତ ଜଣଙ୍କର ପ୍ରୋବ୍ଲେମ୍ ହେସି ଯେ ଇ ଗଛରେ ଫୁଲ ନାଇଁ ଆସେ ବୋଲିକରି। ତ ଏଥିରେ କାଣା କଲେ, କେନ୍ତା ଫର୍ଟିଲାଇଜର ଦେଲେ ଆଉ କେନ୍ତା ଜାଗାରେ ରଖଲେ ଆମର୍ ପ୍ଲାଣ୍ଟରେ ବହୁତଟେ ଫୁଲ ଆସ୍ବା ଆଉ ପୁରା ବହୁତ ଦିନ ତକ୍ ସେ ଷ୍ଟିକ୍ରେ ଫୁଲ ରହିକରି ପୁରା ଫୁଟବା, ସେତାର ଉପରେ କେତେଟା ଟିପ୍ସ ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେଁ। ଫାର୍ଷ୍ଟ ତ ଇ ଗଛର ପ୍ଲାଣ୍ଟଟା ଆମେ ଯେତେବେଳେ ଆଣମା, ଆମେ ନର୍ସରୀରୁ ଆଣୁ କି କିଛି ବି କାର୍ ଗାର୍ଡେନରୁ ମାଗିକରି ଆଣୁ, ଯଦି ଆମେ ଆଣମା ବେଲେ ଇଟା ଗୁଟେ ବଲ୍ବ ଆକାରରେ ମିଲ୍ସି। ଯେନ୍ତା ଉଲି ଥିସି, ଏନ୍ତା ଉଲି ହିସାବରେ ତାର୍ ଚାରା ମିଲ୍ସି, କନ୍ଦା ହେଇକରି ଥିସି। ଇଟା ମଞ୍ଜିରେ ଗ୍ରୋ ନାଇଁ ହୁଏ, ଇତାର ମଞ୍ଜି ହିଁ ଏକା ନାଇଁ ହୁଏ। ଇଟା ଫୁଲ ଫୁଟଲେ ବି ଇ ଗଛରେ କେବେ ମଞ୍ଜି ନାଇଁ ଆସେ। ତ ଆମେ ଯେତେବେଳେ ଇତାର ଚାରା ଲଗାମା, ଇତାର ସେ ବଲ୍ବଟା ବହୁତ ଷ୍ଟ୍ରଙ୍ଗ ସାଇଜର ହେଇଥିଲେ ବଢ଼ିଆ। ବଡ଼ ବଡ଼ ସାଇଜର ବଲ୍ବ ହେଇଥିଲେ ସାଙ୍ଗେ ସାଙ୍ଗ ସେ ବର୍ଷ ଏକା ଫୁଲ ଆସିଯିବା। ବାକି ଯଦି ଛୋଟ ଛୋଟ ବଲ୍ବ ହେଇଥିବା, ତାକେ ଟିକେ ଗ୍ରୋ କରବାକେ ଟାଇମ୍ ଲାଗ୍ସି। ଛୋଟ ଛୋଟ ଗଛ ଚାରା ହେଇଥିଲେ ସେଥିରେ ଜଲ୍ଦି ଫୁଲ ନାଇଁ ଆସେ। ସେଟା ଗୁଟେ ମେନ୍ କାରଣ ଆମର୍ ଗଛରେ ଜଲ୍ଦି ଫୁଲ ନାଇଁ ଆସବାର୍। ଅତି କମ୍ରେ 2 ବର୍ଷ କି 3 ବର୍ଷ ପୁରୁଣା ନାଇଁ ହେଲେ ସହଜେ ଫୁଲ ଫୁଟି ନାଇଁ ପାରେ। ଆଉ ଆମର୍ ପାଖେ ବହୁତଟେ ବି ଏନ୍ତା ଗଛରେ ଦେଖୁନ୍, ଇ ଗମଲାରେ ପୁରା କେତେଟେ ଚାରା ଭର୍ତ୍ତି ହେଇଯାଇଛେ, ବାକି ସବୁଥିରେ ଫୁଲ ନାଇଁ ଆସେ, କାଁ କରିକି ଇଟା ଅତି ସାନ୍ ସାନ୍ ବି ଅଧା ଥିବା। ଯେନ୍ତା ପୁରା ମେଚିଓର ହେଇଯାଇଥିସି, ସେଥିରେ ହିଁ ଫୁଲ ଆଇସି। ଆଉ ଏନ୍ତା ଛୋଟ ଛୋଟ ଚାରା ହେଇଥିଲେ ସେଥିରେ ଫୁଲ କେବେ ବି ନାଇଁ ଆସେ। ବହୁତ ଜଣ୍ ନୂଆ ନୂଆ ଗଛ ଲଗେଇଥିସନ୍ ଆଉ ଛୋଟ ଛୋଟର ଚାରା ଲଗେଇଥିସନ୍, ସେଥିର୍ଲାଗି ତାଙ୍କର୍ ଗଛରେ ଫୁଲ ନାଇଁ ଆସେ। ଆଉ ସେମାନେ ଟେନସନ୍ ହେଇଯାଏସନ୍ ଯେ ଆମର୍ ଗଛରେ ଫୁଲ କାଁକରି ନାଇଁ ଆଏବାର୍ ବୋଲି। ସେକେଣ୍ଡ ହଉଛେ, ଇ ଚାରା ଗଛ ମାନେ ଜାକି ଜାକି ହେଇକରି ରହିଗଲେ ବି ସେ ଭଲ୍ ଭାବେ ସେମାନଙ୍କର ନ୍ୟୁଟ୍ରିସନ୍ ନେଇ ନାଇଁ ପାରନ୍ ଆଉ ଫୁଲ ଫୁଟି ନାଇଁ ପାରେ। ମୋର୍ ଦେଖୁନ୍ କେତେ ଖାଲି ଖାଲି ଅଛେ। ଇ ଏନ୍ତା ଖାଲି ହେଇକରି ଯଦି ଗମଲାରେ ଥିବା ବେଲେ ଏଥିରେ ନିଶ୍ଚୟ ଫୁଲ ଆସ୍ବା। ବାକି ସବୁ ଧୀରେ ଧୀରେ ହେଇକରି ଯେତେ ନୂଆ ନୂଆ ଗଜା ବାହାରି କରି ଯଦି ଗମଲା ପୁରା ଭର୍ତ୍ତି ହେଇଯିବା ବେଲେ ସେନ୍ତାଥିରେ ଆଉ ଫୁଲ ଆସି ନାଇଁ ପାରେ। ନିଜର୍ ପାଖେ ବି ଗୁଟେ ଗଛ ଥିଲେ ବି ବହୁତଟେ ଗଛ ଏଥିରୁ ହେଇଯାଏସି। ତାର୍ ଚେରରୁ ଏକା ନୂଆ ନୂଆ ଗଛ ବାହାରିକରି ଫୁଲ ଆଣବାର୍ ଅଛେ, ତ ସେମାନଙ୍କୁ କାଢ଼ି କରି ଅଲଗା ଅଲଗା କରି ସେପାରେଟ୍ କରି ଲଗାବାକେ ପଡ଼ବା। ଯଦି ଗୁଟେ ଗମଲାରେ ବହୁତଟେ ଗଛ ହେଇଯାଇଛେ, ସେ ସବୁ ଗଛକେ ଅଲଗା ଅଲଗା ନାଇଁ କଲେ ସେଥିରେ କେବେ ବି ଫୁଲ ଫୁଟି ନାଇଁ ପାରେ। ଥାର୍ଡରେ ହେଲା ସଏଲ୍। ରଜନୀଗନ୍ଧା ଲାଗି ଏସିଡିକ୍ ସଏଲ୍ଟା ବହୁତ ବଢ଼ିଆ। ଏସିଡିକ୍ ସଏଲ୍ରେ ବହୁତ ବଢ଼ିଆ ଗ୍ରୋ କରସି ଆଉ ବହୁତ ଫୁଲ ବି ଏଥିରେ ଫୁଟି ପାରସି। ଆମର୍ ସଏଲ୍କେ ଏନ୍ତା ହିସାବରେ ରଖବାକେ ପଡ଼ବା, ଯେନ୍ତା କି ଇଟା ଏସିଡିକ୍ ହେଇକରି ରହିପାରବା। ଆଉ ମାଟିକେ ଏସିଡିକ୍ କରବାର୍ ଲାଗି ହେଲେ ଚା ପତିର ଗୁଣ୍ଡ ବହୁତ ବଢ଼ିଆ ଏ। ଯଦି ଆମେ ଗୋଟେ ଗମଲାରେ 2-3 ଚାମଚର ଚା ପତି ଗୁଣ୍ଡ ପ୍ରତି ମାସ ମିଶଉଥିମା ବେଲେ ସେଟା ପୁରା ଏସିଡିକ୍ ହେଇକରି ରଖିପାରବା ମାଟିକେ, ଆଉ ସେନ୍ତାଥିରେ ବହୁତ ବଢ଼ିଆ ସେ ଗଛରେ ଫୁଲ ଆସିପାରବା। ତ ଆମର୍ ଗମଲାରେ ବେଶୀଟେ ଫୁଲ ଆମକୁ ପାଇବାକେ ହେଲେ ସେଥିରେ କିଛି ନା କିଛି ଚା ପତି ଗୁଣ୍ଡ ଆମକୁ ଦେବାକେ ହିଁ ପଡ଼ବା। ସେଟା ଆମେ ଲିକ୍ୱିଡ଼ ଫର୍ମରେ ଦେଲେ ବି ହେବା ଆଉ ସଲିଡ଼ ଫର୍ମରେ ଦେଲେ ବି ହେବା। ଇନ ଦେଖୁନ୍, ମୋର୍ ପାଖେ ବହୁତଟେ ଚାରା ହେଇଯାଇଥିଲା, ଯେନ୍ଟା କି କାଢ଼ି କାଢ଼ି କରି ମୁଇଁ ଏନ୍ତା ବସ୍ତାରେ ଲଗେଇ ଦେଇଛେଁ। ବାକି ଏଥିରେ ଇ ବର୍ଷ ଫୁଲ ନାଇଁ ଆସେ, କାଁ କରିକି ଇଟା ବହୁତ ଛୋଟ ଛୋଟ ବଲ୍ବ ମାନେ ଥିଲା। ଆଉ ଏଥିରେ ଫୁଲ ନାଇଁ ଆସଲା ବଇଲେ କେବେ ବି ଏଥିରେ ଫୁଲ ଆସି ନାଇଁ ପାରେ। ଏଟା ଆର ବର୍ଷରେ ଯାଇକରି ଏଥିରେ ଫୁଲ ଫୁଟବା। ଏଟା ଗୁଟେ ନ ବଡ଼ ସାଇଜର ଥିଲା, ସେଟାକେ ମୁଇଁ ସିଙ୍ଗଲ ହେଥି ଲାଗି ଲଗେଇ ଦେଇଛେଁ। ଆଉ ଯେନ୍ଟା ମାନେ ବି ଛୋଟ ଛୋଟ ଥିଲା, ସେଟା ସବୁ ଗୁଟେ ଜାଗାରେ ଅଲଗା ଅଲଗା କରି ଲଗେଇ ଦେଇଛେଁ। ସେଟା ଆର ବର୍ଷରେ ସେଥିରେ ଫୁଲ ଆସବା। ଗଛ ଟିକେ ମ୍ୟାଚିଓର ନାଇଁ ହେଲେ ବି କେବେ ବି ଗଛରେ ଫୁଲ ଆସି ନାଇଁ ପାରେ। ଫୋର୍ଥରେ ହେଲା ଫର୍ଟିଲାଇଜର। ଆମର୍ ପ୍ଲାଣ୍ଟକେ ଆମେ କେନ୍ତା ଫର୍ଟିଲାଇଜର ଦେଲେ ସେଥିରେ ଭଲ୍ସେ ଫୁଲ ଫୁଟବା, ସେଟା ହଉଛେ କଦଳୀ ଚୁପାର ଫର୍ଟିଲାଇଜର। ଏଟା ଦେଖୁନ୍, ଏଟା ମୁଇଁ ଶୁଖା କଦଳୀ ଚୁପା ରଖିଛେଁ। ଏଟାକେ ବି ଆମେ ଲିକ୍ୱିଡ଼ ଫର୍ମ ହଉ କି ସଲିଡ଼ ଫର୍ମ ହଉ, ଯେନ୍ତା ହିସାବରେ ଦେଲେ ବି ଆମର୍ ପ୍ଲାଣ୍ଟ ଲାଗି ବହୁତ ବଢ଼ିଆଁ। ଖରା ଦିନ ଲିକ୍ୱିଡ଼ ହିସାବରେ ଦେଲେ ଭଲ୍, ଆଉ ବର୍ଷା ହେବାର ଆଗରୁ ଆମେ ତାକେ ସଲିଡ଼ ହିସାବରେ ଦେଇଦେମା ବଏଲେ ବି ବର୍ଷା ପାଣି ତାର୍ ଉପରେ ପଡ଼ି ପଡ଼ି କରି ସେ ଗଛ ତାର୍ ନ୍ୟୁଟ୍ରିସନ୍ ନେଉଥିବା। ତ ଦୁଇଟା ଆମେ ଯେନ୍ତା ଆମର୍ ହିସାବରେ ହିଁ ଆମେ ଗଛରେ ଦେଲେ ବହୁତ ଭଲ୍। ଯେନ୍ ମାନଙ୍କର୍ ପାଖେ ଟାଇମ୍ ନାଇଁନ ଗଛକେ ଭଲସେ ଦେଖା ଚାହାଁ କରବାର୍ ଲାଗି, ସେମାନେ ସଲିଡ଼ ହିଁ ପକେଇଦେଲେ, ମାଟି ତଳେ ଦେଇକରି ଇଟା ଜାକି ଦେବେ ବଏଲେ ଧୀରେ ଧୀରେ ଇଟା ଡିକମ୍ପୋଷ୍ଟ ହେଇକରି ଗଛ ଫେର୍ ନ୍ୟୁଟ୍ରିସନ୍ ସବୁ ନଉଥିବା। କଦଳୀ ଚୁପାରେ ଯେହେତୁ ନାଇଟ୍ରୋଜେନ୍ର ମାତ୍ରାଟା ବେଶୀ ଥିସି, ଆଉ ଆମର୍ ରଜନୀଗନ୍ଧା ଲାଗି ଏଟା ବହୁତ ଜରୁରୀ ଆଏ ଫୁଲ ଫୁଟବାର୍ ଲାଗି। ସବୁ ପ୍ରକାରର ହ୍ୱାଇଟ୍ କଲର୍ର ଫୁଲ, ଯେନ୍ଟା କି ଖରା ଦିନେ ପ୍ରାୟ ଫୁଟସି ଆଉ ବାସ୍ନା ବାଲା ଫୁଲ, ସେଥିର୍ ଲାଗି କଦଳୀ ଚୁପାଟା ବହୁତ ବଢ଼ିଆଁ। ଆମେ ସଲିଡ଼ ହିସାବରେ ଦେଲେ ତ ଥରେ ଦେଲା ପରେ ବହୁତ ଦିନ ତକ୍ ଦେବାକେ ନାଇଁ ପଡ଼େ, ବାକି ଲିକ୍ୱିଡ଼ ଫର୍ମରେ ଯଦି ଇଟାକେ ଦେମା ବଏଲେ ପ୍ରତି ମାସରେ ଥରେ ଥରେ ଦେବାକେ ହିଁ ପଡ଼ବା। ମିନିମମ୍ 20ରୁ 25 ଦିନ ଭିତରେ ଘାଏ ଏଟାକେ ଗୁଳେଇ ଦେଇକରି, କଦଳୀ ଚୁପାକେ ବତରେଇ ଦେଇକରି 24 ଘଣ୍ଟା ଆମେ ବତରେଇ ଦେମା ପାଣିରେ, ଆଉ ସେ ପାଣିକେ ଆମର୍ ଗଛରେ ଦେମା ବଏଲେ ସେଟା ବହୁତ ବଢ଼ିଆଁ ରିଜଲ୍ଟ ଦେସି। ଏଇ କଦଳୀ ଚୁପାର ଲିକ୍ୱିଡ଼ ଫର୍ଟିଲାଇଜର ସାଙ୍ଗେ ଆମେ ଯଦି କିଛି ଏପ୍ସମ୍ ସଲ୍ଟ ବି ଆମର୍ ଗମଲାରେ ଝିଣ୍ଟମା ବଏଲେ, ସେ ଏପ୍ସମ୍ ସଲ୍ଟଟା ଅପସନାଲ୍ ଆଏ, ସବୁବେଳେ ଦରକାର ନାଇଁ ପଡ଼େ। ବାକି ଯଦି ଅଛେ ବଏଲେ ବର୍ଷକ ମିନିମମ୍ ଦୁଇ ଥର ଆମର୍ ଗମଲାରେ ଦେମା ବଏଲେ ଆମର୍ ଇ ଗଜାମାନେ ଯେନ୍ ବାହାରିଛେ, ସେଟା ପୁରା ଷ୍ଟ୍ରଙ୍ଗ ଷ୍ଟ୍ରଙ୍ଗ ହେଇକରି ତାର୍ ଚେରଟା ସେ ବଲ୍ବ ମାନଙ୍କୁ ଷ୍ଟ୍ରଙ୍ଗ ଜଲ୍ଦି କରିପାରସି। ଏପ୍ସମ୍ ସଲ୍ଟଟା ଗୁଟେ ଏନ୍ତା ଜିନିଷ ଯେନ୍ଟା କି ତାର୍ ଚେରକେ ଷ୍ଟ୍ରଙ୍ଗ କରି କରି ରଖିପାରସି। ବଏଲେ ଗମଲାର ଯେତେ ବି ବଲ୍ବ ଅଛେ, ଯେତେ ଜଲ୍ଦି ଷ୍ଟ୍ରଙ୍ଗ ହେଇପାରବା, ସେଥିରେ ସେତେ ଜଲ୍ଦି ଫୁଲ ଆସିପାରବା। ଏଟା ଜରୁରୀ ବି ନୁହେଁସେ, ବାକି ଯଦି ଅଛେ ପାଖେ ବଏଲେ ଦେଲେ ବହୁତ ଜଲ୍ଦି ଛୋଟ ବଲ୍ବ ମାନେ ବି ବଢ଼ିଆଁ ସେ ଷ୍ଟ୍ରଙ୍ଗ ହେଇଯିବେ ବଏଲେ ସେଥିରେ ଜଲ୍ଦି ଜଲ୍ଦି ଫୁଲ ଆସିପାରବା। ସେଥିର୍ ଲାଗି ଏଟା ଦିଆଯାଏସି। ଆଉ ନାଇଁ ଦେଲେ ବି ଆମେ ଯଦି ଟାଇମ୍ ଦେମା ବଏଲେ ଇ ବର୍ଷ ନାଇଁ ଫୁଟଲେ ବର୍ଷ ଏଥିରେ ନିଶ୍ଚୟ ଫୁଲ ଆସ୍ବା ଆଉ ଫୁଲ ଫୁଟି ପାରବା। ଲିକ୍ୱିଡ଼ ଫର୍ଟିଲାଇଜରରେ ଆମେ ସୋରିଷ ପିଡ଼ିଆର ବି ଲିକ୍ୱିଡ଼ ଫର୍ଟିଲାଇଜର ଆମର୍ ରଜନୀଗନ୍ଧା ଲାଗି ବହୁତ ବଢ଼ିଆଁ ଆଏ, ଯେନ୍ଟା କି ଆମେ ଖରା ମାସେ ଦେମା ବଏଲେ ସବୁଥିରୁ ବଢ଼ିଆଁ। ଏଟା ବର୍ଷା ଦିନ ଦେଲେ ଗଛ ଖରାପ ହେବାର୍ ଚାନ୍ସ ଥିସି। ତ ଆମେ ଖରା ମାସେ ଚାହେଁଲେ ଆମର୍ ସୋରିଷ ପିଡ଼ିଆର ଲିକ୍ୱିଡ଼ ଫର୍ଟିଲାଇଜର କରି କରି ଗଛକେ ଦେମା ବଏଲେ ସେଟା ବହୁତ ଭଲସେ ବଢ଼ି ପାରବା ଆଉ ଫୁଲ ବି ଫୁଟି ପାରବା। ଯେନ୍ ମାନେ ସାନ୍ ସାନ୍ ଅଛେ, ସେ ଗଛ ଲାଗି ବହୁତ ବଢ଼ିଆଁ, ସେଟା ଜଲ୍ଦି ବଡ଼ ହେଇପାରବା। ଆଉ ସେ ଚେଷ୍ଟା କର୍ମା ଖରା ଦିନ କି ଯେନ୍ ବର୍ଷା ଦିନ ଯଦି ବି ଆମେ ଦେମା ବଏଲେ, ଯେନ୍ ଦିନ ଖରା ହଉଥିବା, ବର୍ଷା ନାଇଁ ହଉଥିବା, ସେ ଦିନ ହିଁ ଆମେ ଲିକ୍ୱିଡ଼ ଫର୍ଟିଲାଇଜର ଦେମା। ଯେନ୍ ପ୍ରକାର ଲିକ୍ୱିଡ଼ ଫର୍ଟିଲାଇଜର ଦେଲେ ବି ଆମର୍ ମାଟିଟା ଶୁଖା ଥିବା ଆଉ ସେଟା ଦେଲେ ତାର୍ ରିଜଲ୍ଟ ଭଲରେ ମିଳିପାରସି। ବାକି ଯଦି ଆମେ ଓଦା ମାଟିରେ ଲିକ୍ୱିଡ଼ ଫର୍ଟିଲାଇଜର ଦେଇଦେମା ବଏଲେ ଆମର୍ ଗମଲାର ଡ୍ରେନେଜ୍ ହୋଲ୍ ବାଟୁ ସେଟା ବାହାରି ଆସ୍ବା ବଏଲେ ଆମର୍ ବେକାର ବେକାର ସବୁ ଫର୍ଟିଲାଇଜର ନଷ୍ଟ ଏକା ହେବା। ସେଥିର୍ ଲାଗି ମାଟି ଶୁଖା ଥିଲା ବେଳେ ହିଁ ଲିକ୍ୱିଡ଼ ଫର୍ଟିଲାଇଜରଟା ଆମର୍ ପ୍ଲାଣ୍ଟ ମାନଙ୍କୁ ଦେବାରଟା ବହୁତ ଭଲ୍ ଆଏ। ନେକ୍ସଟ ଫେର୍ ହେଲା ସୂର୍ଯ୍ୟ କିରଣ। ରଜନୀଗନ୍ଧା ଲାଗି ସୂର୍ଯ୍ୟ କିରଣଟା ବହୁତ ଜରୁରୀ ଆଏ। ପୁରା 7ରୁ 8 ଘଣ୍ଟା ସୂର୍ଯ୍ୟ କିରଣ ଆମର୍ ଗମଲାରେ ପଡ଼ଲା ବଏଲେ ବି ଇ ଗଛ କିଛି ଖରାପ ନାଇଁ ହୁଏ। ଯେତେ ଟେମ୍ପରେଚର ବଢ଼ଲେ ବି ଇ ଗଛ ସହଜେ ଖରାପ ନାଇଁ ହୁଏ। ସେଥିର୍ ଲାଗି ଆମେ ଯେନ୍ ମାନେ ଛାତ ଉପରେ ଗାର୍ଡେନିଂ କରୁଛୁଁ, ଆମର୍ ଲାଗି ବହୁତ ବଢ଼ିଆଁ ପ୍ଲାଣ୍ଟ ଇଟା ଛାତ ଉପରେ ଗମଲାରେ ଲଗେଇକରି ରଖବାର୍ ଲାଗି। ସୂର୍ଯ୍ୟ କିରଣ କମ୍ ହେଲେ ଆମର୍ ଗଛରେ ଭଲସେ ଫ୍ଲାୱରିଂ ନାଇଁ ଆସେ। ହେଥିର୍ ଲାଗି ଆମକୁ ସୂର୍ଯ୍ୟ କିରଣ ପଡ଼ଲା ଜାଗାରେ ହିଁ ଗମଲାକେ ରଖବାକେ ପଡ଼ବା। ଯେନ୍ ଜାଗାରେ ଛାଇ ଆଉଥିବା, ହେନ୍ତା ଜାଗାରେ ନାଇଁ ରଖବାଟା ହିଁ ଭଲ୍ ଆଏ। ମୁଇଁ ଭାବୁଛେଁ ଇ ଟିପ୍ସ ସବୁ ଆପଣମାନଙ୍କର ହେଲ୍ପରେ ଆସ୍ବା ବୋଲିକରି। ଆର୍ ଯଦି ରଜନୀଗନ୍ଧା ଉପରେ କିଛି ବି ଆପଣଙ୍କର ଡାଉଟ୍ ଅଛେ ବଏଲେ କମେଣ୍ଟ ବକ୍ସରେ କମେଣ୍ଟ କଲେ ମୁଇଁ ତାର୍ ସଲ୍ୟୁସନ୍ ଆପଣମାନଙ୍କୁ ଜଣାବାକେ ଚେଷ୍ଟା କରମି। ଆପଣମାନେ ବି ନିଜର ଗାର୍ଡେନରେ ଗୁଟେ ରଜନୀଗନ୍ଧାର ପ୍ଲାଣ୍ଟ ଇ ବର୍ଷ ନିଶ୍ଚୟ ଲଗଉନ୍ ଆଉ ତାର ବାସ୍ନାରେ ନିଜର ବଗିଚାକେ ମହକେଇ ଦଉନ୍। ଭିଡିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ଜୟ ମା ସମଲେଇ।